ହାଏ ଫ୍ରେଣ୍ଡ, କଳାହାଣ୍ଡି ଟେକ୍ନିକାଲ ଚ୍ୟାନେଲରେ ଆଉ ଥରେ ସ୍ୱାଗତ କରୁଛୁ ନୂଆ ଭିଡ଼ିଓ ନେଇକରି। ଆପଣମାନେ ଯଦି ଜିଓ ସିମ୍ ଯଦି ଚଲଉଛନ୍ ବେଲେ ଆପଣମାନେ ଲାଗି ବହୁତ ବଡ଼ ଖୁସି ହେ। ବେଲେ କାଣା ହେଇଛେ କି ବେଲେ ଆମର୍ ଗାଁ ଗାଁରେ ବେଲେ ଟିକେ ଏନ୍ତା ନେଟୱାର୍କ ଟିକେ ପ୍ରୋବ୍ଲେମ୍ ହେଇଛେ। ବେଲେ ଆମେ ତ ନେଟ୍ ଚଲାବାକେ ଆମେ ଏନ୍ତା ଅଲଗା ଅଲଗା ଜାଗାକେ ଆମେ ଯାଏସୁଁ ଆର୍ ନେଟ୍ ଚଲେଇ ପାରସୁଁ। ବେଲେ ଯେତେବେଲେ ଯଦି ଆମେ ଘରକେ ପଲେଇ ଆସ୍ମୁ ବେଲେ ଯେ ଆମର୍ ସାଙ୍ଗ ହଉ, ଯିଏ ବି ହଉ, ଯଦି କଲ୍ ଯଦି କରବେ ବେଲେ ତାମ୍କେ ଟିକେ ନେଟୱାର୍କ ଟିକେ ପ୍ରୋବ୍ଲେମ୍ ହେସି। ଯେ ଆମେ କେନ୍ତା କରି ଆମେ ଜାଣିମୁ ଯେ ଆମର୍ ଜିଓ ସିମ୍ର କଲ୍କେ ଆମେ ଆମର୍ ଅନ୍ୟ ସିମ୍କେ, ଏୟାରଟେଲ୍ ହଉ, ଭୋଡାଫୋନ୍ ହଉ, ଯାଣା ବି ହଉ, ଆମେ ସେନେ କେନ୍ତା କରି ଆମେ ଟ୍ରାନ୍ସଫର୍ କରମୁ, ହେଲା। ଆପଣମାନକେ ମୁଇଁ କରି କରି ଦେଖଉଛେଁ। ଆମକେ ଗୁଟେ ନମ୍ବର ଡାଏଲ୍ କରମୁ, ଆମେ ଗୁଟେ ନମ୍ବର ଗୁଟେ ଆମେ ଡାଏଲ୍ କରମୁ, 1 ମିନିଟ୍। *401#, ଇ ନମ୍ବରକେ ଆପଣମାନେ ଡାଏଲ୍ କରବେ। ଆରୁ ଯଦି ଆପଣମାନେ ଯେନ୍ ନମ୍ବରକେ ଯଦି ଆପଣମାନେ ଟ୍ରାନ୍ସଫର୍ କରବା ଅଛି, ସେ ନମ୍ବରକେ ଆପଣମାନେ ଇନେ ଡାଏଲ୍ କରବେ। ମୁଇଁ ମୋର୍ ନମ୍ବରକେ ଡାଏଲ୍ କରୁଛେଁ, 7878808202। ଡାଏଲ୍ କରିଦେଲି। କଲ୍ ଫରୱାର୍ଡିଂ ବର୍ତ୍ତମାନ ଆପଣଙ୍କ ନମ୍ବରରେ ସକ୍ରିୟ ଅଛି। अब आपके नंबर के लिए बिना शर्त कॉल फॉरवर्डिंग सक्रिय है। Unconditional call forwarding is now active on your number. ଶୁନଲେ ତ ସେ କମ୍ପାନୀର୍ ମ୍ୟାଡ଼ାମଟା କାଣା କହୁଛନ୍? ସେମାନେ କହୁଛନ୍ କି ତମର୍ କଲ୍ ଫରୱାର୍ଡ ସକ୍ସେସ୍ ହେଇଯାଇଛେ। ଏବେ ଆମେ ସେଟାକେ ଆମେ କେନ୍ତା କରି ଆମେ ବନ୍ଦ କରି ପାରମୁ? ଆମକେ ଆର୍ ଗୁଟେ ସେନ୍ତା ଗୁଟେ ନମ୍ବର ଅଛେ, ବେଲେ ଏନ୍ତା ଜିଓର୍ ଏନ୍ତା ସିକ୍ରେଟ୍ କୋଡ଼୍, ସେଟାକେ ଆମେ ଇନେ ଆର୍ ପାରେ ଡାଏଲ୍ କରମୁ, ହେଲା। ଇନେ ଡାଏଲ୍ କରମୁ *402, ବେସ୍। ଏତ୍କି ଯଦି ଆମେ ଡାଏଲ୍ କଲୁ ବେଲେ ସେ ଆମେ ଯେନ୍ଟା ଆମେ କଲ୍ ଫରୱାର୍ଡ଼କେ ଆମେ ଯେନ୍ଟା ଆମେ ଆକ୍ଟିଭ୍ କରିଛୁଁ, ସେଟା ଇତି ଯଦି ତମେ 4, ସରି, *402କେ ଯଦି ଆପଣମାନେ ଯଦି ଡାଏଲ୍ କରବେ, ସେଟା ଡିଆକ୍ଟିଭେଟ୍ ହୋଇଯିବା, ହେଲା। ମୁଇଁ ଡାଏଲ୍ କରି କରି ଦେଖେଇ ଦଉଛେଁ, ହେଲା। ଫରୱାର୍ଡିଂ ବର୍ତ୍ତମାନ ଆପଣଙ୍କ ନମ୍ବରରେ ନିଷ୍କ୍ରିୟ ହୋଇଛି। आपके नंबर के लिए बिना शर्त कॉल फॉरवर्डिंग निष्क्रिय कर दिया गया है। Unconditional call forwarding has been deactivated on your number. ଶୁଣଲେ ତ ସେ ମ୍ୟାଡ଼ାମ୍ କାଣା କହୁଛନ୍, ଆପଣଙ୍କ କଲ୍ ଡିଆକ୍ଟିଭେଟ୍ ହେଇଯାଇଛି, ହେଲା। ଆପଣମାନେ ଆମର ଏଇ କଳାହାଣ୍ଡି ଟେକ୍ନିକାଲ୍ ଚ୍ୟାନେଲ୍କେ ଲାଇକ୍ କର, ସେୟାର କର, କମେଣ୍ଟ କର, ସବସ୍କ୍ରାଇବ୍ କର, ହେଲା। ଆପଣମାନଙ୍କ ଫ୍ରେଣ୍ଡ ମାନ ସାଙ୍ଗେ ବି ସେୟାର କର।